ଆଜି ବିଜୟ କୁମାର ମେହେର ହୋଲସେଲ୍ ଗୋଦାମରେ ଆମେ କିଛି ନୂଆ ଫେର୍ ଦେଖମା, ନୂଆ ଶାଢ଼ୀ ଯେନ୍ଟା କି ଆପଣଙ୍କୁ ଦେବା ଥୁଇବା ୟା ପିନ୍ଧବା ଲାଗି ବହୁତ ବଢ଼ିଆ ରହବା। ଏଇଟା ଗୁଟେ ଦେଖୁନ୍, ହେଲା, ପତାଙ୍ଗୀ ଶାଢ଼ୀ କହେସନ୍ ତାକେ, ହେଲା। ରଙ୍ଗୋଲି ଶାଢ଼ୀ ବି ଏଇ ବହୁତ ସୁନ୍ଦର ନାଁରେ ବି ପରିଚିତ ରଙ୍ଗୋଲି ଶାଢ଼ୀ। ଏତାର ଆମେ ବହୁତ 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 ଟେ କଲର୍ ଦେଖବାକେ ମିଲବା, ହେଲା। ଏତାର ଦାମ ଆପଣଙ୍କୁ ମାତ୍ର ପଡ଼ିଯିବା 1200 ଟଙ୍କା। 1200 ଟଙ୍କାରେ ଆପଣଙ୍କୁ ଏସବୁ ଡିଜାଇନର ବହୁତ ଟେ କଲର୍ ମିଲବା, ଯାହାକି ଆପଣ ବିହାରେ ଦିଆ ଥୁଆ କରବା ଲାଗି, ପିନ୍ଧବାର୍ ଲାଗି ବି ବହୁତ ସୁନ୍ଦର ଆଉ ବହୁତ ବଢ଼ିଆ ରହେବା। ବହୁତ ଟେ କଲର୍ ରହେବା, ପୁରା ଲମ୍ବା ବି 12 ହାତ ରହେବା ଆଉ ବହୁତ ବଢ଼ିଆ ବି ଲାଗ୍ବା। ଏଇ ଶାଢ଼ୀ ଦେଖୁନ୍, ଆପଣ ହଲ୍ଦି ଲାଗି ବି, ବିହାର ଲାଗି ନେଇପାରବେ। ମାତ୍ର 1200 ଟଙ୍କାରେ ଆପଣ ଏତେ ଗୁଡ଼ାଏ କଲର୍ ଆଉ ଏତେ ବଢ଼ିଆ ବଢ଼ିଆ ଡିଜାଇନ ପାଉଛନ୍। ମାତ୍ର 1200 ଟଙ୍କାରେ ଆପଣ ଇ ସବୁ ଶାଢ଼ୀ ଆପଣଙ୍କୁ ମିଲିଯିବା ପୁରା ହୋଲସେଲ୍ ପ୍ରାଇସ୍‌ରେ। ତାରପରେ ଆଉ ଟିକେ ଦେଖମା ଆମେ 1500, 1500ରେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡିଜାଇନ ମାନେ ମିଲିଯିବା। ଦେଖୁନ୍, 1500 ଟଙ୍କାରେ ଆପଣଙ୍କୁ ଇ ଶାଢ଼ୀଟା ମିଲିଯିବା, ମାତ୍ର 1500 ଟଙ୍କାରେ, ହେଲା। ବାନ୍ଧ ଶାଢ଼ୀ ମିଲିଯିବା, ହେଲା, ଦିଆ ଥୁଆ ଲାଗି, ବିହା ଲାଗି ବହୁତ ବଢ଼ିଆ ରହେବା। 1500 ଟଙ୍କାରେ ଆପଣଙ୍କୁ ଇ ଶାଢ଼ୀଟା ବି ମିଲିଯିବା। ତାର ଆଉ ଗୁଟେ ଡିଜାଇନ ବି ଅଛେ, ଏଟା ଗୁଟେ ଦେଖୁନ୍, 1500 ଟଙ୍କାରେ ଆପଣଙ୍କୁ ଏଟା ଶାଢ଼ୀ ମାନେ ମିଲିଯିବା। ଏନ୍ତା ଟାଇପ୍‌ର ବହୁତଟେ ଆପଣଙ୍କୁ ମିଲିଯିବା। ଯୁଡ଼ା ଯୁଡ଼ା ବୋଇଲେ ଯୁଡ଼ା ଯୁଡ଼ା ବି ମିଲିଯିବା। 1500 ଟଙ୍କା ମାତ୍ର ଶାଢ଼ୀର ଦାମ। ଦେଖୁନ୍, ମାତ୍ର 1500ରେ ଆପଣଙ୍କୁ ଏ ଶାଢ଼ୀ ମିଲିଯିବା। ତାରପରେ ଆଉ ଗୁଟେ ବି 1500 ଟଙ୍କା ବାଲା ଶାଢ଼ୀ ଅଛେ, ବହୁତ ସୁନ୍ଦର ଲାଗ୍ବା। ଦେଖୁନ୍, ଏଇଟା ବି ତାର ଦାମ ମାତ୍ର 1500 ଟଙ୍କା। ବହୁତ ସୁନ୍ଦର ଆଉ ବହୁତ ବଢ଼ିଆ ଆସ୍ବା, ହେଲା। କଲର୍ ବି ବଢ଼ିଆ ଲାଗ୍ବା, ସାଇନିଂ ଆସ୍ବା। 1500 ଟଙ୍କାରେ ଆପଣଙ୍କୁ ଶାଢ଼ୀଟା ମିଲିଯିବା, ଯେନ୍ଟା କି ଆପଣ ବିହାରେ ଦିଆ ଥୁଆ କରବାର୍ ଲାଗି, ମାଏସାର୍, ଆଇସାର୍ ଦେବାର୍ ଲାଗି ଆପଣଙ୍କୁ ଇ ଶାଢ଼ୀ ମାନେ ବହୁତ ବଢ଼ିଆ ରହେବା। ତାପରେ ଆମେ କିଛି କଷ୍ଟଲି ଶାଢ଼ୀ ଉପରେ ଦେଖମା, ଯେନ୍ଟା କି ପୁରା ନୂଆ ସପ୍ଟା ଉପରେ ଅଛେ। ସପ୍ଟା ଉପରେ ହେଇକରି ତାର ବର୍ଡରଟା ବି ମାଛରେ ରହିଛେ। ଦେଖୁନ୍, କେନ୍ତା ମାଛ ବର୍ଡରରେ ରହିଛେ, ଡିଜାଇନଟା ମଜୁର ଆଉ ହରିଣ ରହିଛେ। ବହୁତ ବଢ଼ିଆ ୟୁନିକ୍ ଆଉ ନୂଆ କଲର୍ ବି ଅଛେ, ଲାଇଟ୍ ଆଉ ଡିପ୍ କଲର୍‌ରେ ଅଛେ, ବ୍ଲାକ୍ କଲର୍ ଅଛେ। ତାର ମୁହଁ ବି ବହୁତ ସୁନ୍ଦର ହେଇଛେ, ବହୁତ ବଢ଼ିଆ ହେଇଛେ। ଏଥିରେ ଆମେ ସପ୍ଟା ହେଲେ ବି ତାର ବର୍ଡରଟା ବି ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ହେଇଛେ, ହେଲା। କେତେ ସୁନ୍ଦର ଲାଗୁଛେ ଶାଢ଼ୀ, କେତେ ବଢ଼ିଆ କାମ ହେଇଛେ। ଏତାରେ ଆମେ ବ୍ଲାଉଜ୍ ପିସ୍ ବି ଦେଖବାକେ ମିଲିଯିବା। ସପ୍ଟା ହେଇକିନା ବି ଏଥିରେ ଆମେ ମାଛ ବର୍ଡରରେ ଥିବା ବ୍ଲାଉଜ୍ ପିସ୍ ବି ଦେଖବାକେ ମିଲିଯିବା। ଏଇଟା ଆପଣଙ୍କୁ ମାତ୍ର 7800 ଟଙ୍କାରେ ଶାଢ଼ୀଟା ମିଲିଯିବା। ଦେଖୁନ୍, ମାଛ ବର୍ଡର ବି କିଛି ନୂଆ ଅଛେ, ଡିଜାଇନ ବି ନୂଆ ଅଛେ, ସପ୍ଟା କାମ ହେଇଛେ, କାମ ବି ବଢ଼ିଆ ହେଇଛେ। ଏତା ଦାମ ମାତ୍ର 7800 ଟଙ୍କାରେ ଆପଣଙ୍କୁ ମିଲିଯିବା। ଆଉ ଗୁଟେ ଦେଖମା, ବାନ୍ଧ ଉପରେ କାମ ହେଇଛେ, ନୂଆ ଧଡ଼ି ଉପରେ ଅଛେ, ତାର କାମ ବି ବଢ଼ିଆ ଲାଗୁଛେ, ଡିଜାଇନ ବି ବଢ଼ିଆ ଲାଗୁଛେ। ଦେଖୁନ୍, ବହୁତ ବଢ଼ିଆ କଲର୍, ବହୁତ ବଢ଼ିଆ ଡିଜାଇନ ହେଇଛେ। ତାର ଆଁଚଲ ବି 3D pattern ଯେନ୍ କହେସନ୍ କି ଆମର ସାଇନିଂ କଲର୍‌ରେ ହେଇଛେ। ତାର ଘର ଘର ହେଇକରି ତାର ଘରେ ସେ ନବଗ୍ରହ ଲେଖେ ସବୁ ଡିଜାଇନ ମାନେ ରହିଛେ। ତାର ବର୍ଡର ବି ଗୁଟେ ନୂଆ କଲର୍ ହେଇଛେ, ଲତା ବର୍ଡରରେ ହେଇଛେ, ହେଲା, ରୁଦ୍ରାକ୍ଷ ବର୍ଡର, ଲତା ବର୍ଡରରେ ହେଇଛେ। ଏଥିରେ ଆମେ ବ୍ଲାଉଜ୍ ପିସ୍ ବି ଦେଖିଯିମା। ତାର ଦାମ ମାତ୍ର ଆପଣଙ୍କୁ ହୋଲସେଲରେ ମିଲିଯିବା, 6500 ଟଙ୍କାରେ ଆପଣଙ୍କୁ ଏ ଶାଢ଼ୀଟା ମିଲିଯିବା। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, କେତେ ନିଖୁଣ କାମ ହେଇଛେ, କେତେ ବାରିକ କାମ ହେଇଛେ। 6500 ଟଙ୍କାରେ ଆପଣଙ୍କୁ ଏ ଶାଢ଼ୀଟା ମିଲିଯିବା। ଆଉ ଗୁଟେ ଦେଖମା, ଯେନ୍ଟା କି ସପ୍ଟାରେ ପ୍ଲେନ୍ ବର୍ଡର, ବହୁତ ସୁନ୍ଦର ଲାଗ୍ବା। ସପ୍ଟାରେ ବହୁତ ବଢ଼ିଆ ଲାଗ୍ବା, ହେଲା। ପିନ୍ଧବାର୍ ଲାଗି ବି ବହୁତ ସୁନ୍ଦର ଆଉ ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗ୍ବା। ଯେନେ କି ଆମେ ସପ୍ଟାରେ ବ୍ଲାଉଜ୍ ପିସ୍ ପାଏମା, କାମ ବି ତାର ନୂଆ ହେବା ଆଉ ଡିଜାଇନ ବି ତାର ନୂଆ ରହେବା। ଦେଖୁନ୍, ସପ୍ଟାରେ କାମ ହେଇଛେ, ଯେନ୍ କି ପିନ୍ଧିକରି ଗଲେ ବି ଚଲବା, ୟା ଘରେ ଡେଲି ୟୁଜ୍ କଲେ ବି ଚଲବା। ଏସବୁ କାମ ବଢ଼ିଆ ରହିଛେ। ଏତାର ଦାମ ମାତ୍ର 4600 ଟଙ୍କାରେ ଆପଣଙ୍କୁ ମିଲିଯିବା। ଦେଖୁନ୍, କେତେ ସୁନ୍ଦର ସପ୍ଟା କାମ ହେଇଛେ, ୱିଥ୍ ତାର ସାଙ୍ଗେ ବ୍ଲାଉଜ୍ ପିସ୍ ବି ରହୁଛେ। ତାପରେ ଆସୁନ୍ କିଛି ନୂଆ ବାନ୍ଧ ଉପରେ ଦେଖମା, ଯେନ୍ଟା କି ସିଙ୍ଗଲ ବର୍ଡର ଉପରେ ନୂଆ କାମ ହେଇଛେ, ନୂଆ ଡିଜାଇନ ହେଇଛେ, ମାଛର ବର୍ଡର, ସିଙ୍ଗଲ ବର୍ଡର ଅଛେ। ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା, ବହୁତ ବଢ଼ିଆ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା।